Welcome back to my YouTube channel. ଆଜି ଆମେ ଯାଉଛୁ ନଦୀ ଘୁରବାକେ, ଆର୍ ଗା ସାତ୍ ଧୁଇମୁ। ମୋର୍ ସଙ୍ଗେ ଅଛେ ଯେ ମୋର୍ ଦୋସ୍ତ ମାନେ ସବୁ ବି ଯାଇଛନ୍। ଆର୍ ଏତିଆ ଟିକେ ହେବା ପୁରା ଏନ୍ଜୟ କର୍ମୁ, ମାନେ ଫୁଲ୍ ଏନ୍ଜୟ କର୍ମୁ। ଆର୍ ଗା ଧୁଇମୁ, ଆର୍ ତାଛେ ଏନେ ଆର୍ ଉତ୍ପାତ କର୍ମୁ କିବା କୁବି, ଆର୍ କିଛି ନାଇଁ। ତମେ ଦେଖୁଥିବ ଆଗେ। ଆମେ ଯାଉଛେ ନଦୀ, ମାନେ 1.5 ଦିନ ହେଲା ଆମେ ନଦୀ ଥି ଗାଧ୍ ନାଇଁ ଦେଇପାରି। ଘରେ ଦମକଲ, ମୋଟର ପାନି ଥି ଗାଧ୍ ଦେଇ ଦେଇ ଆମର ଭାଗର ଲାଗିଗଲା। ଆଜି ଯିମୁ ନଦୀରେ ପାନି ଗାଧ୍ ଦେବାକେ, ଟିକେ ଆମେ ପବିତ୍ର ହେଇ ଆଇମୁ। ତ ଆମର ଇନ ଏଇଟା ଭିଉ ଲାଗେ। ଗାଧ୍ ଯାଇ। ତ ଏଇ ସାଇଡେ ଆମର ଭାଇ ଗୁଟେ ବ୍ଲଗ୍ କରୁଛେ, ତାର ବ୍ଲଗ୍ ଚ୍ୟାନେଲଟା ମୁଇଁ ଲିଙ୍କଟା ନିଚେ ଦେଇଦେମି। ତ ଏଇଟା ଲାଗି ଅଛେ ସେ। ସେ ପୁରା ଫୁର୍ତ୍ତି ବ୍ଲଗ୍ କରୁଛେ ବୋଲିଦେଲି ଯେ। ଆମର ଠିନ୍ ବେଶୀ ବଜେଟ୍ ନାଇଁ ନ ମାନେ। କେତେ ବଜେଟ୍ ଅଛେ? ଫୁର୍ତ୍ତି କରମୁ, ମୋର୍ লগର ଗିଲା ଅଛେ ସଙ୍ଗେ ସଙ୍ଗେ ସାଥୀ, লগର ମାନେ ବନ୍ଧୁ ମାନେ। ତ ଏସବେ ହେଇଗିଟା ସବେ ଆମେ ସାଇକେଲ ଥି ଯାଉଛୁ, ସାଇକେଲ କରି, ମାନେ ସାଇକ୍ଲିଂ କରି। ଆର୍ ଆଗୁ ଦିକେ ଗୁଟେ ମୋର୍ ଭାଇ ବ୍ଲଗିଂ କରି ଷ୍ଟାର୍ଟ କରି ଦେଇଛେ ବ୍ଲଗିଂ। ଏଇ ଯେ ବ୍ଲଗିଂ ଭାଇ, କେନ୍ତା ଲାଗୁଛେ ଭାଇ? ସେ ପୁରା ବ୍ଲଗିଂ ରେ ବିଜି, ପୁରା ବିଜି। ତ ଚାଲ, ରାସ୍ତାଟା ବହୁତ ଭଲ ଲାଗିছে, ଆଗୁ ଟିକେ ବେୟା ଅଛି, ଚଲବା ଲାଗି ବହୁତ ଦିନ ସେ ନାଇଁ ଆଇବାର ମୁଇଁ। ବେଶୀ ନାଇଁ ନା। ତ ଏତି ଆଇକରି ଆମର ଗୁଟେ ପ୍ରୋବ୍ଲେମ୍ ହେଲା, ମାନେ ପାନି ଢେର୍ ଅଛି ବୋଲିକି ବୋଲୁଛେ, ସାଇକେଲ ପାର୍ ହେବା କି ନାଇଁ ଠିକ୍ ନାଇଁ ନା। ଆମେ ଛୋଟ ନଦୀ ଗୁଟେ ପାର୍ ପାଇଲୁ ଆରୁ। ତ ରାସ୍ତା ଆମେ ପାଇଲୁ, ଆର୍ ବେଶୀ ଦୂର ନାଇଁ ନ, ଅଲପ ଦୂର ଅଛି। କମେଡି ମ୍ୟାନ୍ ଲାଗେ ଆମର। ଓ ବ୍ରୋ। ଅଛେନ୍, ମୁଁ ଭାଗୁଛି ଏତିଆ। ମାନେ ଥକି ଗଲି ଆର। ହେଇଯିବା, ହେଇଯିବା ମୋର, ହେଇଯିବା। ମୋର ବି ଖାବାର କିଏ ବୋଲ। ଥଣ୍ଡା ଲାଗୁଛେ, ତ ମୁଇଁ ଜଲ୍ଦି କାପଡ଼ଟା ଚେଞ୍ଜ କରିଲେସି। ତ ଗାଧ୍ ଗାଧୁଆ ନାଇଁ ହେଇଛେ ସବେ, ଗାଧୁଆ ଲେସ୍ ହେଇଛେ। ତ ଗାଇସ୍, ଏତି ଆମର ହେଇଗଲା ସବ୍। ଗାଇସ୍, ଏତି ଆମେ ଯାଉଛୁ ଘର୍। ତ।